ଠିକାଦାରମାନଙ୍କୁ ପୁଷ୍ପା ପ୍ରକଳ୍ପ। କାମନେ ନାଇଁ ଆସବାର୍ ଉଠା ଜଳସେଚନ। ବନାବାରକେ 4 ବରଷ ହେଇଗଲା, ହେଲେ ଖେତ୍କେ ପହଞ୍ଚି ନାଇଁ ପାରଲା ପାଏନ୍। ଖତ୍ ଖାଉଛେ 9 କୋଟିର୍ ମେଗା ଲିଫ୍ଟ ଇରିଗେସନ ପ୍ରୋଜେକ୍ଟ। ଠିକା ଚୁକ୍ତି ନିୟମ ହିସାବେ ଠିକାଦାର 5 ବରଷ ତକ୍ ଦେଖାରଖା କରବା କଥା। ହେଲେ ଇନ ଠିକା କାମ କରିକିନା କମ୍ପାନୀ ଛୁ। କମ୍ପାନୀର୍ ଲାଭ ଲାଗି ଚାଷୀଙ୍କର ସ୍ୱାର୍ଥକେ ବଲି ପକାଯାଉଛେ। ପ୍ରକଳ୍ପ ଥାଇକିନା ବି ଲାଭ ନାଇଁ ପାଏବାର୍ ଚାଷୀ। ବର୍ଷା ନାଇଁ ହେବାକେ ଶୁଖା ପଡ଼ିଛେ ଜମି। ଖେତ୍ନେ ଟାନ୍ ପୋଷ୍ଟ ଅଛେ, ପାଇପ୍ ଭିଲ୍ ଅଧା ପକାଯାଇଛେ, ହେଲେ ପାଏନ୍ ନାଇଁନ, ଯାହାର୍ ଲାଗି ଚାଷ୍ କାମ ଆଗକେ ବଢ଼ି ନାଇଁ ପାରବାର୍। ଇଆଡ଼େ ଯେ ଅଭିଯୋଗ ନେଇକିନା ଗଲେ ଉଠା ଜଳସେଚନ ଅଫିସନେ ତାଲା ପଡ଼ିଛେ। ତ ଏବେ କାହାକେ ଚାଷୀ ତାର୍ ଦୁଃଖ ଶୁନାବା, ସେ ଚିନ୍ତାନେ ମୁଣ୍ଡେ ହାତ ଦେଲେନ ସଇଁତଲା ବ୍ଲକର ପାଞ୍ଚଟା ପଞ୍ଚାୟତର ଚାଷୀମାନେ। କାଇଁ ସେ ପାନି ନାଇଁ କି କିଛି ନାଇଁ, ଚାଷ୍ ମରିଗଲାନ, ଏତେ ଦିନ ହେଲାନ, ସବୁ ପରଜା ମରୁଛନ୍ ଛଟପଟେଇ କରି ଆରୁ। କେନ୍ତା କରୁଛ ଏବେ ଚାଷୀମାନେ? ଚାଷୀମାନେ କାଣା କର, ପଡ଼ିଆ ପଡ଼ିଛେ ଜମିନ୍ ମାନେ, ରୁଇବାର୍ ନାଇଁ କି ଭିଡ଼ବାର୍ ନାଇଁ, କିଛି ନାଇଁ, ଏତେ ଧାନ୍ ମାନେ ଖଡ଼ଖଡ଼ା ସବୁ। କାଇଁ ସେ କେନ୍ ନେକେ ଗଲେ ଯାଉଛେ, କେନ୍ ନେକେ ନାଇଁ ଆସବାର୍, ସବୁଆଡ଼େ ନାଇଁ ଆସବାର୍। ସବୁଆଡ଼େ ନାଇଁ ଆସବାର୍? ନାଇଁ, ଅଧା ଅଧା ହେଇଛେ, ଅଧା ନାଇଁ। ପଇସା ନେଇକି ଠିକାଦାର କେନେ ଗଲା କି କାଣା କଲା ଯେ ସେଟା ଆମେ କେନ୍ତା ଜାନମୁ? ଆଜ୍ଞା ଦେଖୁନ୍, ଇମାନେ ଯେତେବେଲକେ ନେଲେ, ଇ ପଏଣ୍ଟ ହଉଛେ କମଜୁରିଆ ପଏଣ୍ଟ, ଇ ପଏଣ୍ଟ ଥି ଗଲା ଯେ ପାନି ନି ବାହାରବାର୍, ସିଆଡ଼ୁ ଉପରୁ ବି ପାନି ନି ଆସବାର୍। ଇମାନେ ସେଦିନ ଆମେ ଥଁ ଆର୍ କହେନୁ ଯେ ଏଖେ 5 ମିନିଟ୍ ଚଲଲା, ନି ଚଲଲା, ପାନ୍ ଶୁଖିଗଲା। ବଏଲେ ସେଥିରେ ସେ ପାନ୍ ଯାଇକରି ସେ 5 ମିନିଟ୍ର ପାନ୍ କେନ୍ ଡୁଲିକେ ଲାଗ୍ବା? ସେତେବେଲକେ ଯାଇକରି ସେନେ ଛାଡ଼ଲେ ତାକର୍ ସେ ପିଅନ୍ ମାନେ ଯେନ୍ ଛାଡ଼ୁଛନ୍, କେନ୍ ଡୁଲିକେ ହଉଛେ, କେନ୍ ଡୁଲିକେ ନାହିଁ। ଆସିକରି ଆମେ ଇନେ ଚାଷ୍ କର ଦେଖଲା ବେଲକେ ଆମର୍ ଡୁଲି ମାନକେ ଖୁସା ଗୋଭାଗ ପାନି ନାହିଁ। ଇ ଗୁଟେ ପ୍ରୋଜେକ୍ଟ ନାଇଁ ସେ, ସଇଁତଲା ବ୍ଲକନେ ଏନ୍ତା ଆହୁରି ତିନଟା ପ୍ରୋଜେକ୍ଟ ଅଛେ, ଯାହାର ପୁରା ଏନ୍ତା ହିଁ ଅବସ୍ଥା। ଖାଲି ଠିକାଦାର ମାନକେ ଭଲ୍ ଲାଗଲା ବାଗିର୍ ଜଳସେଚନ ନାଁନେ ପଇସା ଲୁଟ୍ ହେଉଛେ। ସିଆଡ଼େ ବଲାଙ୍ଗୀର ଜିଲ୍ଲାନେ ମେଗା ଲିଫ୍ଟ ଇରିଗେସନ ପ୍ରୋଜେକ୍ଟ ପୁରା ଫେଲ୍ ମାରିଥିବାର କଂଗ୍ରେସ ଆର୍ ବିଜେପି କହିଛେ। ଇଟା ଟୋଟାଲି ଇଟା ଫେଲୁଅର୍ ଏ ସରକାରଙ୍କର ଯୋଜନା। ଖାଲି ଇଟା ଠିକାଦାର କରବାର୍ ଛଡ଼ା, ଠିକାଦାର ପୁଷବାର୍ ଛଡ଼ା ଇନାର କୌଣସି ଜିନିଷ୍ ନାଇଁ ନ ଇନେ। ଏବଂ ଯେନ୍ ଯେନ୍ ଜାଗାରେ ଯେନେ ମେଗା ପ୍ରୋଜେକ୍ଟ ହେବାର୍ କଥା ସେନେ ନି ହେଇ, ଇଟା ଉପର ଜାଗାରେ ହେଲା। ଆର୍ ଯେନ୍ ଜାଗାରେ ପାଣି ଯିବାର୍ କଥା ଆଏତ ବି କୌଣସି ରକମ ପାଣି ନାଇଁ ପହଞ୍ଚିବାର୍। ଏବଂ ଠିକାଦାର ଏଗ୍ରିମେଣ୍ଟ ବି କରିଥିଲେ 5 ବର୍ଷ ଥରେ, 5 ବର୍ଷର ଏଇ ଏଗ୍ରିମେଣ୍ଟ ତାଙ୍କର ଥିଲା ଯେ ସବୁ ମେଗା ଉଠା ଜଳସେଚନର ଯେନ୍ଟାକି ଆମେ ସବୁ ଦେଖାରଖା କର୍ମୁ। ଠିକାଦାର ସୁହାଲା ଭଲିଆ ସେଇ ଜାଗାରେ ସେମାନେ ମେଗା ପ୍ରକଳ୍ପ କରୁଛନ୍ ଏବଂ ଠିକାଦାର ପୋଷୁଛନ୍ ବୋଲିକିରି ଆମେ ଅନୁଭବ ଏବଂ ଅନୁମାନ କରୁଛୁଁ, ଯେନ୍ଟାକି ବେଲଗାଁର ସବୁ ଜନସାଧାରଣ ଏଇ କଥାକେ ଅନୁଭବ କରୁଛନ୍ ଏବଂ ସେଇ ଅନୁଭବ ନିଶ୍ଚିତ ଭାବରେ ଆଗାମୀ ଦିନରେ ନବୀନ ସରକାରଙ୍କୁ ଟଳମଳ କରବା ବୋଲିକିରି ମୋର ଆଶା ଏବଂ ଆକାଂକ୍ଷା। ଏତେ ଭିତେ ପ୍ରଶ୍ନ, ଚାଷୀଙ୍କର ଖେତ୍କେ ଜଳସେଚନ ଲାଗି ଲିଫ୍ଟ ଇରିଗେସନ ବନା ହେଇଥିଲା କି ଠିକାଦାରକେ ପୁଷବା ଲାଗି? ଭୁଲ ସର୍ଭେ ଆର୍ ଭୁଲ ଜାଗାନେ ଆଉଟଲେଟ୍ ଦେଲା କିଏ? କାହାର ଲାଗି ଇ ସବୁ କରାଗଲା? କାଁ ହେଲା ଯେ ଚାଷୀମାନକେ ଏନ୍ତା ଠକା ଯାଉଛେ? କେବେ ଭାଙ୍ଗବା ରାଜ୍ୟ ସରକାରଙ୍କର ନିଦ୍? କେବେ ଚାଷ ଜମିକେ ପାଏନ୍ ଦେବାର ଲାଗି ଆକ୍ସନ ମୋଡ୍କେ ଆସବେ ରାଜ୍ୟ ସରକାର? 14 ମାସରେ ମେଗା ଲିଫ୍ଟ ଇରିଗେସନ ପ୍ରୋଜେକ୍ଟନେ ତାଲା। 9 କୋଟି ଟଙ୍କାରେ ତେଲନଦୀ କୂଳରେ ନିର୍ମାଣ ହେଇଥିବା ଇ ମେଗା ଲିଫ୍ଟ ଇରିଗେସନ ପ୍ରୋଜେକ୍ଟକେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ 2017 ମସିହାରେ ଉଦ୍ଘାଟନ କରିଥିଲେ। ହେଲେ ଉଦ୍ଘାଟନର 4 ବଛର ପରେ ବି ଚାଷୀର ଖେତ୍କେ ପାଏନ୍ ନାଇଁ। ଫଳରେ ଚାଷୀମାନେ ଚାଷ କାମ ନାଇଁ କରିକରି ଏବେ ବଣେ ଗୁଲଗୁଲା ହଉଛନ୍। ବଲାଙ୍ଗୀରରୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ସୁଜିତ ସେଠଙ୍କ ସହ ତରୁଣ କୁମାର ସାହୁ, ଅର୍ଗସ୍ ନ୍ୟୁଜ୍।